ହ୍ୟାଲୋ, ହାଏ, ଜୁହାର, ଜୟ ମା ସମଲେଇ। Welcome to my YouTube channel Gita Daily Diaryରେ। ଇ ସବୁ ଦେଖିକି ଆପଣମାନେ ଭାବୁଥିବେ ଇ କାହିଁ ଯାଉଛେ। ହେଲେ ମୁଇଁ ଇଟା ସାବିତ୍ରୀ ଲାଗି ମେକଅପ୍ ଲୁକ୍ କ୍ରିଏଟ୍ କରୁଛେଁ। ଯେନ୍ ମୋର୍ ନାନୀ ଭାଉଜମାନେ ବିହା ହେଇ ସାଇଲେନ, ସେମାନଙ୍କର୍ ଲାଗି ଏଇଟା, ତାଙ୍କୁ ଇଟା ହେଲ୍ପ କରବା। ଇଟା ମୁଇଁ ୱାଇପ୍ସ ନେଇଗଲି ଆଉ ମୁହଁକେ ପୁରା ଭଲସେ ସଫା କରି ପକାଲି। ତାର୍ ପରେ ପଣ୍ଡସର ମଶ୍ଚରାଇଜର ନେଲି ଆଉ ଇଟା ନା ପୁରା ଫେସ୍‌ରେ ଡଟ୍ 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 କରିକି ଲଗେଇ ପକାଲି। ମୋର୍ ପାଖେ ଇଟା ଅଛେ, ଆପଣମାନଙ୍କର୍ ପାଖେ ଯଦି ଅଲଗା କିଛି ମଶ୍ଚରାଇଜର ଅଛେ, ସେଟା ବି ଲଗେଇ ପାରବେ। ଲଗେଇକି ଭଲସେ ପୁରା ମେଲ୍ଟ କରିଦେବେ ସବୁଆଡ଼େ, ପୁରା ମିକ୍ସ ହେଇଯିବା ଯେନ୍ତା ଫେସ୍‌ରେ। ତାର୍ ପରେ ମୁଇଁ ଇଟା ନାଇକାରୁ ଅର୍ଡ଼ର କରିଥିଲି, ପ୍ରାଇମର ନେଲି, ପ୍ରାଇମର ଲଗାଲି, ହାତେ ଟିକେ ନେଇଗଲି। ତାର୍ ପରେ ମୁଇଁ ଇଟାକେ ଫେସ୍‌ରେ ଡଟ୍ ଡଟ୍ କରିକି ଲଗେଇ ପକାଲି। ତାର୍ ପରେ ନା ଇଟାକେ ଭଲସେ ପୁରା ମେଲ୍ଟ କରିଦେବେ, ଯେନ୍ତା କି ପୁରା ଚେହେରାର ସବୁଆଡ଼େ ଲାଗିଯିବା ଭଲସେ। ଆଉ ଇଟା ଲଗାଲା ପରେ ନା ଫେସ୍‌ଟା ଟିକେ ଚିକନ୍ ଲାଗ୍ସି ଆଉ ଭଲ୍ ଲାଗ୍ସି। ହେଥିର୍ ଲାଗି ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି ବେଲେ ଇଟା ଲଗାବେ, ନାହେଲେ ସ୍କିପ୍ କଲେ ବି ଚଲବା। ମତେ ଭଲ୍ ଲାଗ୍ସି, ହେଥିର୍ ଲାଗି ମୁଇଁ ଇଟାକେ ଲଗଉଛେଁ। ଆପଣମାନେ ବି ଲଗେଇ ପାରବେ, ଆପଣମାନଙ୍କର ପାଖେ ଅଛେ ବେଲେ। ତାର୍ ପରେ ମୁଇଁ ଇଟା ନେଇଗଲି ଫାଉଣ୍ଡେସନ୍, ଇଟା ବି ମୁଇଁ ନାଇକାରୁ ହିଁ ଅର୍ଡ଼ର କରିଥିଲି, ଯେନ୍ ଅଫର୍ ଚାଲିଥିଲା ହେତେବେଲେ। ଇଟା ମୁଇଁ ତାର୍ ସେଡ୍‌କେ ଦେଖୁଛେଁ କେତେ ଏ, ତ 03ର ଥିଲା। ଆଉ ଇଟାକେ ମୁଇଁ ତାର୍ ପରେ ଲଗେଇ ଦଉଛେଁ ଫେସ୍‌ରେ। ଆଉ ଆପଣମାନଙ୍କୁ ଯଦି ବେଶୀ ଲଗାବାର୍ ଭଲ୍ ଲାଗ୍ସି ବେଲେ ବେଶୀ ଲଗାବେ, ମତେ ତ ଟିକେ କମ୍ ଲଗାବାର୍ ଭଲ୍ ଲାଗ୍ସି, ହେଥିର୍ ଲାଗି ମୁଇଁ କମ୍ ହିଁ ଲଗଉଛେଁ, ବେଶୀ ନାଇଁ ଲଗେଇ। ତାର୍ ପରେ ଇଟା ଲଗେଇ ସାରଲା ପରେ ବିୟୁଟି ବ୍ଲେଣ୍ଡରକେ ଉଦା କରିକି ରଖିଥିବେ, ଇଟାକେ ଉଦା କରିକି ଏନ୍ତା ତାର୍ ପରେ ଡବ୍ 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 କରିକି ମେଲ୍ଟ କରିଦେବେ ସବୁଆଡ଼େ, ଯେନ୍ତା କି ପୁରା ଭଲସେ ପୁରା ଫେସ୍‌ରେ ମିକ୍ସ ହେଇଯିବା। ଆଉ ଟିକେ ଭଲସେ ଦବାଇକି କରବେ, ଯେନ୍ତା କି ଭଲସେ ପୁରା ଚେହେରାରେ ଲାଗବା ଆଉ କେନ୍ସି ଆଡ଼େ ଖାଲ୍ ଢିପ୍ ନାଇଁ ଥିବା, ହେନ୍ତା ଲଗାବେ। ତାର୍ ପରେ ଇଟା ମୁଇଁ ନେକ୍‌ରେ ଲଗେଇଦେଲି। ଫେସ୍ ଆଉ ନେକ୍ ସମାନ ଦିଶବାର୍ କଥା, ନାହେଲେ ଫେସ୍ ଗୁରା ଦିଶୁଥିବା ଆଉ ନେକ୍ କଲା ଦିଶୁଥିବା ବେଲେ ମେକଅପ୍ କଲେ ଭଲ୍ ନାଇଁ ଲାଗ୍ସି ନା। ହେଥିର୍ ଲାଗି ନେକ୍‌ରେ ବି ଲଗାବେ ଆଉ ଭଲସେ ଟିକେ ବିୟୁଟି ବ୍ଲେଣ୍ଡରରେ ମେଲ୍ଟ କରିଦେବେ, ଭଲସେ ଲଗାବେ ପୁରା ଆଗ୍ ଆଡ଼େ ବି ପଛ୍ ଆଡ଼େ ବି, ଯେନ୍ତା ଭଲ୍ ଦିଶବା। ତାର୍ ପରେ ମୁଇଁ ଇଟା ନେଇଗଲି କନସିଲର। ଯେନ୍‌ମାନେ ବି ଯଦି ଅନମ୍ୟାରେଡ୍ ଟାଇମ୍‌ରେ ବୟଫ୍ରେଣ୍ଡ ସାଙ୍ଗେ କଥା ଲାଗିକରି ଆଖି ତଲେ ପୁରା ଡାର୍କ ସର୍କଲ୍ କରି ପକେଇଥିସନ୍ ନା, ଇଟା ହେମାନଙ୍କର୍ ଲାଗି ବହୁତ ହେଲ୍ପଫୁଲ୍ ହେବା। ମୁଇଁ ତ ଇଟା ନାଇଟ୍ ଡ୍ୟୁଟି କରି କରି ମୋର୍ ଆଖିକେ ଏନ୍ତା କରିଦେଇଛେଁ, ହେଥିର୍ ଲାଗି ମୁଇଁ ଲଗଉଛେଁ। ମୁଇଁ ବି ମୋର୍‌ଟାକେ ଲୁକଉଛେଁ, ତ ଆପଣମାନେ ଚାହେଁବେ ଯଦି ଲୁକେଇ ପାରବେ, ଆଉ ଯେନ୍‌ମାନଙ୍କର୍ ନାଇଁନ ସେମାନେ ଇଟା ସ୍କିପ୍ କଲେ ବି ଚଲବା। ବାକି ପ୍ରାୟ ଲୋକର ଥିସି, ଯେନ୍‌ମାନେ ରାତିରେ ଶୁଇ ନାଇଁ ପାରନ୍, ହେମାନଙ୍କର୍ ବି ଥିସି, ତ ହେମାନେ ବି ଇଟାକେ ୟୁଜ୍ କରିପାରବେ। ଆଉ ମୋର୍ ହିସାବେ ତ ୟୁଜ୍ କରବାର୍ ହି କଥା, ଭଲ୍ ଲାଗ୍ସି ମେକଅପ୍‌ରେ। ଆଉ ଗୁଟେ କଲା, ଗୁଟେ ଧୋବ୍ ଦିଶୁଥିଲେ ଭଲ୍ ନାଇଁ ଲାଗେ ନା, ହେଥିର୍ ଲାଗି ଆଘ ଟିକେ ଲଗେଇ ପକାଲେ ହି ଭଲ୍ ଏ ମୋର୍ ହିସାବରେ। ତ ଏନ୍ତା ଲଗେଇକି ହେଟା ବି ବିୟୁଟି ବ୍ଲେଣ୍ଡରରେ ଟିକେ ମେଲ୍ଟ କରିଦେବେ ଆଖି ତଲେ ଭଲସେ। ଆଉ ଇଟା ମୁଇଁ ନେଇଗଲି କମ୍ପାକ୍ଟ ପାଉଡର, ଯେନ୍ଟା କି ଏତେ ସାରା ଲଗେଇ ସାରଲା ପରେ ଏଟାକେ ଢାବବାର୍ ଅଛେ। ତ ସେ ଯେନ୍ ଗୋଲ୍ ବାଲା ଥିସି ନା ତାର୍ ବ୍ରଶ୍, ସେଥି ଲଗାଲେ ମତେ ଭଲ୍ ନାଇଁ ଲାଗେ। ତ ଇଥିରେ ମୁଇଁ ହାଲକା ନେଇ ନେଇ ଲଗଉଛେଁ, ଇଥିରେ ମତେ ଲଗାଲେ ଭଲ୍ ଲାଗ୍ସି। ଆଉ ନେଇ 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 ପୁରା ସବୁଆଡ଼େ ଲଗାବେ ଆଉ ସବୁଟାକେ ପୁରା ସେଟ୍ କରବେ ଭଲସେ, ଯେନ୍ତା କି ଭଲ୍ ଦିଶବା ପୁରା ଆପଣଙ୍କର୍ ଫେସ୍‌ଟା। ସବୁଆଡ଼େ ଲଗାବେ, ଚିକ୍‌ରେ ଲଗାବେ, ଫୋରହେଡ଼୍‌ରେ ଲଗାବେ, ସବୁଆଡ଼େ ଲଗାବେ। ତାର୍ ପରେ ନେକ୍‌ରେ ବି ଲଗେଇଦେବେ। ଇନ ବି ତ ଲଗେଇଥିଲେ ନା ଫାଉଣ୍ଡେସନ୍, ଇଟାକେ ବି ସେଟ୍ କରବାର୍ ଅଛେ, ହେଥିର୍ ଲାଗି ଇନ ବି ଲଗେଇକି ସେଟ୍ କରିଦେବେ। ତାର୍ ପରେ ନେଲି ମୁଇଁ ଇଟା ଆଇବ୍ରୋ। ମତେ ଏନ୍ତା ଷ୍ଟିକ୍ ବାଲା ଭଲ୍ ଲାଗ୍ସି। ଇଟା ମୋର୍ ପଡ଼ିଗଲା ଟିକେ, ଇଥି ବି ଧରବାର୍ ମୋର୍ ତାକତ୍ ନାଇନ, ଭଗବାନ, କାଣା କହେମି। ନେଲି ଆଉ ମୁଇଁ ଇଟା ହାଲକା ଲଗଉଛେଁ। ଆଉ ଯାହାର ଆଇବ୍ରୋ ପୁରା ଭଲ୍ ଅଛେ ମୁଟା ହେଇକି, ତ ତାଙ୍କୁ ନାଇଁ ଲଗାଲେ ବି ଚଲବା, ବାକି ମୋର୍‌ଟା ପତଲା ହେଇକରି ଅଛେ, ତ ମୁଇଁ ଟିକେ ହାଲକା ହାଲକା ଲଗେଇ ଦଉଛେଁ। ଦୁହି ଆଡ଼ଟା ଭଲସେ ଲଗେଇ ଦଉଛେଁ ପୁରା। ଆଉ ଏଥି ଛୋଟ୍ ପନିହାଟେ ଅଛେ, ତ ତାକୁ ବି ଟିକେ କୁରି ଦେସି, ଭଲ୍ ଲାଗ୍ବା ଖୁଜଉଥିବା ନାହେଲେ। ଇଟା ଦୁହି ଆଡ଼େ କୁରି ସାରଲା ପରେ ସେଟ୍ ହେଇଗଲା। ତାର୍ ପରେ ମୁଇଁ ନେଲି ଇଟା I shadow. I ସ୍ୟାଡୋକେ ନେଲି, ହୁଡା ବିୟୁଟିର ଥିଲା ଇଟା। ଇଟା ମୋର୍ ପାଖେ ଆଗରୁ ଥିଲା, ହୁଡା ବିୟୁଟିର ନେଲି। ଇଟା ବ୍ଲାକ୍ କଲର୍‌ର ଆଘ ଲଗାଲି। ମୋର୍ ପାଖେ ଇ ଶାଢ଼ୀ କଲର୍‌ର ନାଇଁ ଥିଲା, ତ ଟିକେ ବ୍ଲାକ୍ କଲର୍‌କେ ଆଘ ନେଇକରି, ଟିକେ ଟିକେ ଶାଢ଼ୀରେ ବ୍ଲାକ୍ ଅଛେ ନା, ତ ହେଥିର୍ ଲାଗି ବ୍ଲାକ୍ କଲର୍‌ର ଆଘ ଲଗଉଛେଁ ସାଇଡ୍ ସାଇଡ୍‌ରେ। ତାର୍ ପରେ ମୁଇଁ ସେ ହ୍ୱାଇଟ୍ କଲର୍, ମାନେ ଗୋଲ୍ଡେନ୍ କଲର୍‌ର ବି ଲଗାମି। ତ ଆଘ ବ୍ଲାକ୍‌ରେ ସେଟ୍ କରୁଛେଁ, ଆଉ ଇଟା ମୁଇଁ ନେଇଗଲି ହ୍ୱାଇଟ୍ କଲର୍‌ର, ଆଉ ହ୍ୱାଇଟ୍ କଲର୍‌କେ ଇନ ଲଗଉଛେଁ, ନାଇଁ ନାଇଁ, ଗୋଲ୍ଡେନ୍ କଲର୍‌ର। ତାର୍ ପରେ ନେଲି ଆଇକନିକ୍‌ର ଆଇଲାଇନର୍, ଆଉ ଇନ ମୁଇଁ ଆଇଲାଇନର୍‌କେ ଆଇରେ ଲଗଉଛେଁ, ଆଇରେ ମାନେ ଆଇଲାଇନର୍‌ରେ ଲଗଉଛେଁ। ଆଉ ଲଗେଇ ସାରଲା ପରେ ନା, ଆଖିଟା ଭଲ୍ ଦିଖ୍ସି, ଇଥିର୍ ଗୁଟେ ସେଡ୍ ଅଲଗା ଆଏସି, ହେଥିର୍ ଲାଗି ଲଗାଲେ ଭଲ୍ସେ ଲଗାବେ। ଯାହାକେ ମୋଟା ଭଲ୍ ଲାଗ୍ସି ମୋଟା, ନାହେଲେ ପତଲା ଲଗାବେ। ତାର୍ପରେ ମୁଇଁ ଇନ ନେଇଗଲି କାଜଲ। କାଜଲ ଭି ଯାହାକେ ମୋଟା ଭଲ୍ ଲାଗ୍ସି ମୋଟା ଲଗାବେ, ଆଉ ଯାହାକେ ପତଲା ଭଲ୍ ଲାଗ୍ସି ପତଲା ଲଗାବେ। ମୁଇଁ ତ, ମତେ ଟିକେ ମୋଟା ଭଲ୍ ଲାଗ୍ସି, ହେଥିର୍ ଲାଗି ମୁଇଁ ଟିକେ ଡାର୍କ କରିକି ଲଗଉଛେଁ, ଦୁଇ ତିନ୍ ଥର୍ ପୁରା ଘସି ଘସି। ଆଉ ଆପଣମାନଙ୍କୁ ଯେନ୍ତା ଭଲ୍ ଲାଗ୍ସି ହେନ୍ତା ଲଗାବେ। ଆଉ ଇଟା ଲଗେଇ ସାରିଲା ପରେ ଫେର୍ ମତେ ଭଲ୍ ନାଇଁ ଲାଗଲା, ଆଉ ଟିକେ ଲଗଉଛେଁ। ତାର୍ପରେ ଆଉ ଗୁଟେ ଆଖିରେ ଫେର୍ ଲଗାଲି। ଆଉ ଇଟା ମୋର୍ ଆଇଲାଇନର୍ ଆଉ I complete ହେଲା। ତାର୍ପରେ ଇନ ବ୍ରତ ଲାଗି ଆଏ ନା, ତ ରେଡ୍ କଲର୍ ଲିପଷ୍ଟିକ୍ ହିଁ ଲଗାବେ, ଯେନ୍ତା କି ଭଲ୍ ଲାଗ୍ବା। ଆଉ ରେଡ୍ କଲର୍ ଲିପଷ୍ଟିକ୍ ଲଗାଲେ ଦୁଲହନ୍ ବାଗିର୍ ଟିକେ ଲାଗ୍ବେ ଭି, ନୂଆ ବିହା ମାନଙ୍କୁ ତ ଆଉ ଭଲ୍ ଲାଗ୍ବା। ଆମେ ଏତେ କଞ୍ଜୁସ୍ ଟୁକେଲ୍ ମାନେ ଯେ ତଲେ ଲିପଷ୍ଟିକ୍ ଲଗେଇକି ଉପରର୍ ଲିପ୍କେ ଭି ଆମେ ସଜେଇ ପକାସୁଁ। ଆଉ ଇନ ମୁଇଁ ରେଡ୍ କଲର୍ର ବିନ୍ଦି ନେଇକି ଲଗଉଛେଁ, କାଏଁଯେ କି ଇଟା ସାବିତ୍ରୀ ଲାଗି ଆଏ, ତ red colour lipstick, red colour ବିନ୍ଦି ଲଗାବେ। ଏନୁ ମୁଇଁ କେନ୍ତା ଦିଶୁଛେଁ କହ କହୁଛେଁ। ଆଉ ଇଟା ମୁଇଁ ଭୁଲି ଯାଇଥିଲି ଭଗବାନ ମସ୍କାରା ଲଗାବାର୍ ଲାଗି, ହେଥିର୍ ଲାଗି ମୁଇଁ ଇନ ମସ୍କାରା ନେଲି ଆଉ ଫେର୍ ପଛେକା ଟିକେ ଲଗଉଛେଁ। ଲଗେଇ ସାରିଲା ପରେ ଇଟା ନେଇଗଲି ମୁଇଁ ହାଇଲାଇଟର୍, ଯେନ୍ଟା କି ଲଗାଲେ ପୁରା ହୀରା ବାଗିର୍ ଗାଲ୍ ମାନେ ଚମକୁଥିବା, ହେଥିର୍ ଲାଗି ମୁଇଁ ଇଟା ଲଗଉଛେଁ। ଦେଖୁନ୍, ଇଟା ଦୁହି ଚିକ୍ରେ ଲଗାବେ, ତାର୍ପରେ ନୋଜ୍ରେ ଲଗାବେ, ତାର୍ପରେ ଟିକେ ଥୁତନାରେ ଲଗାବେ, ଆଉ ଫୋରହେଡ୍ରେ ଭି ଲଗାବେ। ଇଟା ମୁଇଁ କେନ୍ତା ଦିଶୁଛେଁ କହେବେ? ଇଟା ମୋର୍ ଫାଇନାଲ୍ ଲୁକ୍ ଥିଲା। ଦେଖ ତ ମୁଇଁ କେନ୍ତା ଦିଶୁଛେଁ। ଆପଣମାନେ ସିନ୍ଦୁର ପୁରା ଭରି ଭରି ଲଗାବେ ଦାଦାମାନଙ୍କର୍ ଲମ୍ବା ଉମର୍ ଲାଗି। I Hope ଆପଣମାନଙ୍କୁ ଇ ଭିଡିଓ ଭଲ୍ ଲାଗିଥିବା। ଲାଇକ୍ ଆଉ ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍କେ। ବାଏ।